ହ୍ୟାଲୋ ଏଭ୍ରିୱାନ୍, ରିୟାନ୍ସ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଦର୍ଶକ ବନ୍ଧୁ, ବର୍ତ୍ତମାନ ଖରା ଦିନ ଚାଲିଛେ, ଆଉ ସେଥିର୍ ଲାଗି ଆମର୍ ସମ୍ବଲପୁରିଆ ମାନେ ତାଙ୍କର୍ ଅତି ପ୍ରିୟ ଖାଦ୍ୟ ପଖାଲ ଭାତ ସେମାନେ ଖାଉଥିବେ। ତ ପଖାଲ ଭାତରେ ଖାଇବାର୍ ଲାଗି ଆଜି ଚାଲୁନ୍ ମୁଇଁ ଗୁଟେ ରେସିପି ବତାମି, ବଡ଼ି ଚୁରା। ତ ବଡ଼ି ଚୁରା ବନାବାର୍ ଲାଗି ମୁଇଁ କାଣା କାଣା ନେଇଛେଁ ଦେଖୁନ୍। କିଛି ବିରି ବଡ଼ି, ବିରିରେ ତିଆରି ବଡ଼ି ନେଇଛେଁ, ଆଉ କଟା ପିଆଜ, ଲେସୁନ୍, ଅଦା ଛୋଟ ଛୋଟ ଖଣ୍ଡ କରି କାଟି ଦେଇଛେଁ, କଞ୍ଚା ମିର୍ଚା, ନୁନ୍ ଆଉ ସୋରିଷ ତେଲ। ତ ଚାଲୁନ୍, ଏତ୍କିକେ ନେଇକରି ଆମେ ବନାମା ଆଜିକା ବଡ଼ି ଚୁରା। ତ ଫାର୍ଷ୍ଟ ମୁଇଁ ଗ୍ୟାସ୍‌କେ ଜାଲୁଛେଁ। ଗ୍ୟାସ୍ ଜାଲିକିରି ଆମେ ଗୁଟେ କଡ଼େଇଟେ ନେମା, ଆଉ ଏଥିରେ ଆପଣ ଯେତେ ବଡ଼ି ନେବେ ସେ ହିସାବରେ ତେଲ୍ ଭାଜବାର୍ ଲାଗି ଦେବେ। ମୁଇଁ ତ 2 ଚାମଚ ଖଣ୍ଡେ ସୋରଷୋ ତେଲ୍ ନେଇଯାଉଛେଁ। ଗ୍ୟାସ୍‌କେ ଲୋ ମିଡ଼ିୟମ୍ ଫ୍ଲେମ୍‌ରେ ରଖିବେ। ଏବେ ତେଲଟା ଗରମ ହେଇଗଲା ପରେ ଏଥିରେ ବଡ଼ିକେ ପକାମା। ବଡ଼ିକେ ପକେଇକିରି ଭାଜି ଦଉଛେଁ ଏବେ। ଦେଖୁନ୍, ବଡ଼ି ବ୍ରାଉନ୍ କଲର୍ ହେଇ ଆସଲାନ, ଆଉ ଟିକେ ଭାଜିଦମା। ଦେଖୁନ୍, ବଡ଼ିଟା ପୁରା ରେଡ଼ି ହେଇଗଲା। ଏବେ ଏଟାକେ ଆମେ ଗ୍ରାଇଣ୍ଡିଙ୍ଗ ଜାର୍‌ରେ କାଢ଼ିଦେମା। ଦେଖୁନ୍, ଗ୍ରାଇଣ୍ଡିଙ୍ଗ ଜାର୍‌ରେ ବଡ଼ିଟା ନେଇଗଲି। ଆଉ ଏବେ ଆମେ ଲେସୁନ୍, ଅଦା ଆଉ କଞ୍ଚା ମିର୍ଚା, ଏ ତିନିଟାକେ ପକେଇଦେମା। ଆଉ ଯେତ୍କି ନୁନ୍ ଲାଗ୍ବା, ସେ ହିସାବରେ ଆମେ ନୁନ୍ ପକେଇଦେମା। ଆପଣ ଯେତ୍କି ବଡ଼ି ନେଇଥିବେ, ବଡ଼ିର ହିସାବରେ ନୁନ୍‌ଟା ପକାବେ। ଏବେ ଏଟାକେ ଆମେ ସବୁକେ ଗ୍ରାଇଣ୍ଡ କରିନେମା। ଦେଖୁନ୍, ଏବେ ଆମର୍ ବଡ଼ି ଚୁରାଟା ପିସି ହେଇଗଲା। ଏଟାକେ ଦରଦରା ପିସାବେ, ପୁରା ପାଲିସ୍ କରି ନାଇଁ ପିସାବେ। ଆପଣ ଚାହିଁଲେ ସିଲ୍‌ରେ ବି ଏଟାକେ ବାଟି ପାରବେ। ଏଥିରେ ଏବେ ଆମେ ସବୁ ଯାକର ପିଆଜକେ ପକେଇଦେମା। ମିଶେଇଦେମା। ଏଟାକେ ଏବେ ଗୁଟେ ଗିନାରେ କାଢ଼ିଦେମା। ଦେଖୁନ୍, ମୁଇଁ ଏବେ ଗିନାରେ କାଢ଼ି ଦେଇଛେଁ ଏଟା। ଏବେ ପ୍ରସ୍ତୁତ ହେଇଯାଇଛି ଆମର୍ ବଡ଼ି ଚୁରା। ଆପଣମାନେ ଘରେ ସିଓର ଟ୍ରାଏ କରୁନ୍ ଆର୍ କେନ୍ତା ହେଲା ଯେ ମତେ ନିହାତି ଭାବେ ଜଣାଉନ୍। ଫେର୍ ଥରେ ମୁଇଁ ନୂଆ ରେସିପି ନେଇକରି ଆପଣମାନଙ୍କର ପାଖକେ ଆସୁଛେଁ। ଏତେ ଦିନ ପର୍ଯ୍ୟନ୍ତ ମୋର୍ ଚ୍ୟାନେଲ୍‌କେ ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆର୍ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।